ନମସ୍କାର, ଭଲରେ ଥିବେ ବୋଲି ମୋର ଆଶା। ଆଜି ଆମେ ଜାଣମା ସୁଭଦ୍ରା ଯୋଜନାର NPCI bank link reject list କେନ୍ତା କରି ନିଜେ ଚେକ୍ କରି ପାରବେ ନିଜର ମୋବାଇଲରେ। ତ ସେଥିଲାଗି ସର୍ବପ୍ରଥମେ ଗୁଗଲକେ ଯିବେ, ଗୁଗଲର କ୍ରୋମ ବ୍ରାଉଜର ଓପନ କରବେ। ଓପନ କଲା ପରେ ସର୍ଚ୍ଚ ବାରରେ ଲେଖବେ ସୁଭଦ୍ରା ଯୋଜନା। ଲେଖି ସାରଲା ପରେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ସୁଭଦ୍ରା ଯୋଜନାର ଅଫିସିଆଲ ୱେବସାଇଟଟା ଆସିଯିବା। ତ ତାର ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଟିକେ ଲୋଡିଂ ନେବା। କଲା ପରେ ଦେଖୁନ୍, ଟିକେ ଏଟା ସ୍କ୍ରୋଲ କରବେ ଉପରକେ। ସ୍କ୍ରୋଲ କଲା ପରେ ଦେଖୁନ୍, ତଲେ ଆସୁଛେ ବା ଦେଖୁନ୍, ଇନେ ବ୍ୟାଙ୍କ ଆକାଉଣ୍ଟ ସହିତ ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା ଜାଗାରେ ଆପଣ କ୍ଲିକ୍ କରବେ। ଆପଣ କ୍ଲିକ୍ କରବେ ଆରୁ ଏଟା ସର୍ଚ୍ଚ କରବେ। ଚାଲୁନ୍, କ୍ଲିକ୍ କଲି। କଲା ପରେ ଦେଖୁନ୍, ଲେଖା ହେଇଛେ NPCI reject ତାଲିକା। ଏଟା ନିଜର ଜିଲ୍ଲା ଦେବେ, ଯେନ୍ ଜିଲ୍ଲାର ବିଲଙ୍ଗ କରିଥନ୍, ତାପରେ ବ୍ଲକ ଦେବେ। ବ୍ଲକ ଦେଲା ପରେ ଚାଲୁନ୍, ତାପରେ ଗ୍ରାମ ପଞ୍ଚାୟତ ଦେବେ। ଗ୍ରାମ ପଞ୍ଚାୟତ ଭରି ଦେବେ। ଗ୍ରାମ ପଞ୍ଚାୟତ ଭରି ସାରଲା ପରେ ଦେଖୁନ୍, ଲେଖା ହେଇଛେ ଦେଖନ୍ତୁ। ଦେଖନ୍ତୁ ଉପରେ ଆପଣ କ୍ଲିକ୍ କରବେ। ଚାଲୁନ୍, ମୁଇଁ କ୍ଲିକ୍ କରିଦଉଛେ। ଯେତେବେଲେ କ୍ଲିକ୍ କରବେ, ଟିକେ ଲୋଡିଂ ନେବା। ଲୋଡିଂ ନେଲା ପରେ ଦେଖୁନ୍, ଇନେ ଲେଖା ହେଇଛେ NPCI ବିଫଳ ତାଲିକା। ଲେଖା ହେଇଛେ NPCI ବିଫଳ ତାଲିକା। କ୍ଲିକ୍ କରବେ। ଦେଖୁନ୍, PDFଟା ଖୁଲି ଯିବା। କ୍ଲିକ୍ କରବେ। ଦେଖୁନ୍, ଇନେ ଟିକେ ଲୋଡିଂ ନେବା। ଦେଖୁନ୍, ଇ ଜାଗାରେ ଲେଖିଛେ ନିଜର ଜିଲ୍ଲା, ଜିଲ୍ଲାର ନାଁ ଦେଇଛେ, ତାଙ୍କର ବ୍ଲକ, ଗ୍ରାମ ପଞ୍ଚାୟତ ବା ୱାର୍ଡ, ଆଉ ଗ୍ରାମଟା ଦେଇଛେ ଇ ଜାଗାରେ। ସେଥି ତାପରେ ଦେଖୁନ୍, ଇନେ ଲେଖା ହେଇଛେ ତାଙ୍କର ଆପ୍ଲିକେସନ ID, ତାଙ୍କର ଗ୍ରାମ, ତାଙ୍କର ନେମ୍ ବା ନାମ, ତାଙ୍କର ହଜବେଣ୍ଡ ବା ସ୍ୱାମୀ ବା ପିତାଙ୍କର ନାମ, NPCI status କାଣା ଦେଇଛେ ବୋଲି ଲେଖା ହେଇଛେ। ତ ଦେଖୁନ୍, ଆମେ ଇ ସୁଭଦ୍ରା ଯୋଜନା ତାଙ୍କର ଷ୍ଟାଟସ୍ ଦେଖଲା ପରେ ଦେଖୁନ୍, ଲେଖା ହେଇଛେ "Aadhaar number is not available", "Aadhaar number is not available" ଲେଖିଛେ। ତ ଇନା ଆପଣଙ୍କର ଆଧାର ନମ୍ବର ସହିତ ବ୍ୟାଙ୍କ ଲିଙ୍କ ନେଇନ। ତ ଆପଣ ଇ ବ୍ୟାଙ୍କ ଲିଙ୍କ ଅଛେ କି ନି କେନ୍ତା କରିବି ଜାଣବାର୍ ଲାଗି ଟିକେ ବ୍ୟାକ୍ କରବେ। ବ୍ୟାକ୍ କଲା ପରେ ଦେଖୁନ୍, ଇନେ ମୁଇଁ ତାର ଲିଙ୍କଟା ତଲେ ଦେଇ ଦେଇଛେଁ, ସୁଭଦ୍ରା ଯୋଜନାର ବି ଆଧାର ଷ୍ଟାଟସ୍ ଜାଣବାର୍ ଲାଗି। ତ ଆପଣ କାଣା କରବେ, ଗୁଗଲ କ୍ରୋମକେ ଯିବେ। କ୍ରୋମକେ ଗଲା ପରେ ଇନେ ଲେଖବେ ମାଇ ଆଧାର, ସର୍ଚ୍ଚ ବାରରେ ଲେଖବେ ମାଇ ଆଧାର। ମାଇ ଆଧାର ଲେଖଲା ପରେ ଦେଖୁନ୍, ସର୍ଚ୍ଚ କଲା ପରେ ମାଇ ଆଧାର ଲଗଇନ୍ ପୋର୍ଟାଲଟା ଖୁଲି ଯିବା। ଆପଣ କାଣା ତାର ଉପରେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ମାଇ ୟୁନିକ୍ ଆଇଡେଣ୍ଟିଫିକେସନ୍ ଅଥରିଟି ଅଫ୍ ଇଣ୍ଡିଆର ତ ଆସିଯିବା ଏନେ। ତ ଆପଣ କାଣା କରବେ, ତଲକେ ଟିକେ ସ୍କ୍ରୋଲ କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଲଗଇନ୍। ଇ ଲଗଇନ୍ ଉପରେ ଆପଣ କ୍ଲିକ୍ କରବେ। ଚାଲ, ମୁଇଁ କ୍ଲିକ୍ କରିଦଉଛେଁ। କ୍ଲିକ୍ କଲା ପରେ ଲୋଡିଂ ନେବା। ଲୋଡିଂ ନେଲା ପରେ ଦେଖୁନ୍, ସାଇଟଟା ଖୁଲିଗଲା। ଇନ ନିଜର ଆଧାର ନମ୍ବର ଦେବେ, ତାପରେ ଇ କ୍ୟାପଚା କୋଡ୍ ଇନ ଭରବେ। ଚାଲ, ମୁଇଁ ଆଧାର ନମ୍ବରଟା ଦେଇ ଦଉଛେଁ। କ୍ୟାପଚା କୋଡଟା ଭରି ଦେବେ, ଯେନ୍ତା ଅଛେ ହେନ୍ତା ଭରି ଦେବେ। ଚାଲ, ମୁଇଁ ଭରି ଦଉଛେଁ। କ୍ୟାପଚା କୋଡଟା ଭରି ସାରଲା ପରେ ଦେଖୁନ୍, ଇନେ ଲଗଇନ୍ ୱିଥ୍ OTP ଲେଖିଛେ, ତାର ଉପରେ କ୍ଲିକ୍ କରବେ। ଚାଲ, ମୁଇଁ କ୍ଲିକ୍ କରିଦଉଛେଁ। କ୍ଲିକ୍ କଲା ପରେ ଆପଣଙ୍କର ମୋବାଇଲରେ ଗୁଟେ OTP ଆସବା ଆଧାର ସହିତ ଲିଙ୍କ ନମ୍ବରରେ। OTPଟା ଭରି ସାରଲା ପରେ ଇନ ଦେଖୁନ୍, ଲେଖା ହେଇଛେ ଲଗଇନ୍। ଆପଣ କାଣା କରବେ, ଲଗଇନ୍ ଉପରେ କ୍ଲିକ୍ କରବେ। ଯେତେବେଲେ କ୍ଲିକ୍ କରେ, ଟିକେ ଲୋଡିଂ ନେବା। ଲୋଡିଂ ନେଲା ପରେ ଦେଖୁନ୍, ଇନା ପ୍ରୋଫାଇଲଟା, ପୋର୍ଟାଲଟା ଖୁଲି ଗଲା ପରେ ଦେଖୁନ୍, ଇନା ଉପରେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ବ୍ୟାଙ୍କ ସିଡିଂ ଷ୍ଟାଟସ୍। ବ୍ୟାଙ୍କ ସିଡିଂ ଷ୍ଟାଟସ୍ ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, "Congratulation, your Aadhaar bank mapping has been done" ବୋଲଛେ। ଆପଣ ଟିକେ ସ୍କ୍ରୋଲ କରବେ, ଆଉ ଦେଖୁନ୍, ଲେଖା ହେଇଛେ ଇନ, ଇ ଜାଗାରେ ଲେଖା ହେଇଛେ ଆଧାର ନମ୍ବର, ତାର bank name Indian post payment, ଆପଣ ନିଜର ବ୍ୟାଙ୍କ ଦେଖାବା। ଆଉ ଇ ଜାଗାରେ ଦେଖୁନ୍, ଲେଖା ହେଇଛେ ବ୍ୟାଙ୍କ ସିଡିଂ। ବ୍ୟାଙ୍କ ସିଡିଂ ଯଦି ଆପଣଙ୍କଟା ଆକ୍ଟିଭ ଅଛେ ବୋଇଲେ ଆପଣଙ୍କୁ ନିଶ୍ଚିତ ପଇସା ମିଲବା। ଆଉ ଯଦି ବି ଆପଣଙ୍କଟା ଇନଆକ୍ଟିଭ ଅଛେ, ଇ ଜାଗାରେ ଇନଆକ୍ଟିଭ ଲେଖିଥିବା ବୋଇଲେ ଆପଣକେ ଟଙ୍କାଟା ନି ମିଲେ। ତ ଆପଣ ବ୍ୟାଙ୍କକେ ଯାଇକରି ନିଜେ ଏଟାକେ DBT link କରି ପକାବେ ଫର୍ମ ଭରିକରି, କିମ୍ବା ନିଜର ମୋବାଇଲରେ ଆପଣ NPCI DBT link କରିପାରବେ। ମୁଇଁ ଆସନ୍ତା ଭିଡିଓକେ ମୁଇଁ ଆପଣ ଲାଗି DBT link କେନ୍ତା କରସନ୍ ନିଜର ମୋବାଇଲରେ ନିଜେ କରିପାରବେ, ମୁଇଁ ବନେଇଦେମି। ତ ଏଟା ଯଦି ଆପଣମାନକେ ଆମର ଭିଡିଓଟା ଭଲ୍ ଲାଗୁଥାଏ, ସେୟାର, କମେଣ୍ଟ, ଲାଇକ୍ କରବେ ଆଉ ସବସ୍କ୍ରାଇବ କରବେ ଆମର ଚ୍ୟାନେଲ। ଆମର ଚ୍ୟାନେଲ ଗୁଟେ ସବସ୍କ୍ରାଇବ କଲେ, ଆପଣଙ୍କୁ ସବସ୍କ୍ରାଇବ କଲେ ଆମକୁ ମୋଟିଭେଟ ଲାଗବା ଭିଡିଓ ବନାବାର ଲାଗି, ଆଉ ଆମକୁ ପ୍ରୋତ୍ସାହନ ମିଲବା। ସେଥିଲାଗି ଆପଣ ଆମର ଚ୍ୟାନେଲ ସବସ୍କ୍ରାଇବ କରବେ। ଧନ୍ୟବାଦ, ନମସ୍କାର।